ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମଗ ତରଫରୁ ଆଜିର ଉପସ୍ଥାପକ ମୁଇଁ ଗିରିଧାରୀ ଦୀପ। ଦର୍ଶକ ବନ୍ଧୁ, ଆଜି ଆମେ ଜଣେ କଳାକାର ଆଜ୍ଞା ସହିତ ସାକ୍ଷାତ କରାକେ ଯାଉଛୁଁ। ଯେନ୍ କଳାକାର ଆଜ୍ଞା ବର୍ତ୍ତମାନ କୋଦୋବେଡ଼ା ନାଟରେ ଅଭିନୟ କରୁଛନ୍। ତ ସେ ଆଜ୍ଞା ପାଖକେ ଯାଇକରି ତାଙ୍କର ଟିକେ ପରିଚୟ, ତାଙ୍କର ବିଷୟ ଟିକେ ବୁଝମା। ଆଜି ଆହୁରି ବଢ଼ି ଯାଇଛି। ଶଳା ଟୁଲୁ ପାଇପ୍ ଲେଖାଏ ଝାଡ଼ାଟା ପୁରା ଚାଲିଛି, ଚାଲିଛି ନନଷ୍ଟପ୍। ଏ ଶଳା ରାଜାମାନଙ୍କର କଥା ଶୁଣି ଶୁଣି ମୋ ଶଳା କାନ ଦିଟା ବଧିରା ହେଇଗଲାଣି। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ସାର୍। ଆଜ୍ଞା, ପ୍ରଥମେ ଆପଣଙ୍କ ପରିଚୟ ଦିଅନ୍ ଆଜ୍ଞା। ସାର୍, ପ୍ରଥମେ ମୋର୍ ଦର୍ଶକମାନକେ ନମସ୍କାର, ହାର୍ଦ୍ଦିକ ଭରା ପ୍ରେମ ଆଉ ବିଶ୍ୱାସ। ସାର୍, ମୋର୍ ନାଁ ହଉଛେ ସୁଶାନ୍ତ କୁମାର ମଶ୍ରା, ଆଉ ମୁଇଁ କୋଦୋବେଡ଼ା ନାଟର କଳାକାର, ଆଉ ମୁଇଁ କମେଡ଼ି ରୋଲ୍ରେ ଅଭିଷିକ୍ତ ଅଛେଁ, ଆଉ ମୋର୍ ପ୍ରପର୍ ଗାଁ ହଉଛେ ଶାଗୁନଭାଡ଼ି ସାର୍। ଶାଗୁନଭାଡ଼ି, କେନ୍ ଶାଗୁନଭାଡ଼ି ଆଜ୍ଞା? କାପସି ସିନାପାଲି ଶାଗୁନଭାଡ଼ି ସାର୍, କୋଦୋବେଡ଼ା ପାଖରେ ଏକା ନିୟରେଷ୍ଟ ଗାଁ ଏ। ଆଚ୍ଛା, ଆଚ୍ଛା, କାପସି ସିନାପାଲି। ତ ଆଜ୍ଞା, ଗୋଟେ କଥା, କଳା ତ ଆଜ୍ଞା ଅନେକ ପ୍ରକାର କଳା ଅଛେ ଆଜ୍ଞା। ସାର୍। ତ ସେ ଭିତରେ ଆପଣ ଏ ନାଟ କଳାଟା କେନ୍ତା ବାଛିଲେ, ସେ କଥା ଟିକେ କହୁନ୍। ସାର୍, ମୁଇଁ ସ୍କୁଲ ଲାଇଫ୍ରୁ ପହେଲା ଛୋଟିଆ ଏକକ ଅଭିନୟ, ମନୋ ଆକ୍ସନ୍, ତାପରେ ଶିଶୁ ମେଲା ଏମିତି ବହୁତ ଏନ୍ତା ଭାଗ ନେଇକରି ଦର୍ଶକମାନକେ ଜଣେଇଛେଁ କଳା ମାଧ୍ୟମରେ, ତାମାନେ ଅଭିନୟ ମାଧ୍ୟମରେ। ଆଉ ତାରପରେ ଡ୍ରାମା ମାନତେ ବି ରୋଲ୍ ନେଇଛେଁ ସାର୍। ତାରପରେ ଏଟା ଆମର୍ ଗାଁରେ ଗୁଟେ ଡ୍ରାମା ଟାଇପ୍ରେ ଗୁଟେ ଦିନର୍ ଲାଗି ନାଟ ଗୁଟେ କରୁଁ ବୋଲିକିନା ଭାବଲେ। ଆଚ୍ଛା। ଆଉ ସେନୁ ମତେ ରୋଲ୍ ଦେଲେ। ତ ଘରେ ଆମର୍ କହୁଥିଲେ କି ନାଟ ସବୁଦିନ ଲାଗି ନାଇଁ କରିପାରୁଁ ବାବୁ ଆମେ, ଆଉ ଯିବାଟା ନାଇଁ ସେ ବୋଲିକି କହୁଥିଲେ। କିନ୍ତୁ ମୋର୍ ମନଟା ଟାଣି ନେଲା, ସେଟା ଲୁକି ଛପି କରି ବି ମୁଇଁ ଯାଇକିନା କଲି। ଆଉ ସେନୁ କରତେ କରତେ ତ ସାର୍ ଚାଲିଛେ, ଆଉ ମୋର୍ ମନ୍ ନାଇଁ ବୁଝଲା, ଆଉ ହେନୁ କରୁଛେଁ ଆଉ। ପ୍ରଥମେ ଆପଣ କେନ୍ ଗାଁ ନାଟରେ ସୁଯୋଗ ପାଇଲେ, ସେ କଥାଟେ କୁହନ୍ତୁ। ପହେଲା ସାର୍ ଶାଗୁନଭାଡ଼ି ନାଟରେ ଏକା। ଆମର୍ ଗାଁରୁ ତାପରେ କଲୁଁ ସାର୍, 10-12 ବର୍ଷ ଖଣ୍ଡେ କଲୁଁ। ତାପରେ କନ୍ଦାମୁଣ୍ଡା ଗଲି। କନ୍ଦାମୁଣ୍ଡାରୁ ଏନ୍ତା ବାକି ପାର୍ଟି ମାନକେ ଗୁରୁ ଦିନେ ଅଧେ ସୁଯୋଗ ବି ଦେଇଛନ୍। ଆଉ ଅନକାପୁର ବି କରିଛେଁ, ଡୋଟୋରେ ବି କରିଛେଁ। ତାପରେ ଗୁରୁର ପୁରାଣରେ ଏକା ମୁଇଁ କରିଛେଁ, ବରକାନୀରେ ବି କରିଛେଁ। ଏନ୍ତା ଦିନେ ଛନେ ସୁଯୋଗ ପାଇଲେ ସବୁ ନାଟରେ ଟିକେ ଟିକେ ମୁଇଁ ଯାଇଛେଁ ଆଉ କରିଛେଁ ସାର୍। ଆଚ୍ଛା, ଆଚ୍ଛା। ତ ଗୁରୁ ରୋହିତ ନାୟକ ସାର୍? ହଁ, ଗୁରୁ ରୋହିତ ନାଗେଶ ଆଜ୍ଞାଙ୍କର ପୁରାଣରେ ଏକା କରିଛେଁ। ଗୁରୁକୁ ମୋର୍ ନମସ୍କାର। ଗୁରୁ ଆଜ୍ଞାକେ ବହୁତ ଧନ୍ୟବାଦ, ତାଙ୍କେ ନମସ୍କାର। ଆଚ୍ଛା, ଆପଣ ଯେନ୍ ନାଟ ଗୁଡ଼ା କରି ବସୁଛନ୍, କେନ୍ କେନ୍ ବେଲେ ଅଭିନୟ କରିଛନ୍, କେନ୍ କେନ୍ ଭୂମିକାରେ ନାଟ କରିଛନ୍, ସେ କଥା ଟିକେ କହୁନ୍। ସାର୍, ମୁଇଁ ତ ସ୍କୁଲ ଲାଇଫ୍ରେ ବି ଖାଲି ଇ ବୁଢ଼ା ରୋଲ୍ରେ ଏକା ଅଭିନୟ କରୁଛେଁ ନା ମୁଇଁ, ଆଉ କମେଡ଼ିଆନ୍ ଏକା ନା। ଆଉ ଅନ୍ୟ ରୋଲ୍ ତ ପହେଲା ଶାଗୁନଭାଡ଼ି ନାଟ ଯେତେବେଲେ ଷ୍ଟାର୍ଟିଂ ହେଇଥିଲା, ସେନେ ଖାଲି ନାରଦ ରୋଲ୍ ଗୁଟେ କରିଥିଲି। ଆଉ ଅନ୍ୟ ରୋଲ୍ ତ ନାଇଁ ନେବାର୍ ସାର୍। କେଁଥିର୍ ଲାଗି ମକେ ଅନ୍ୟ ରୋଲ୍ ଲାଗି ଚାନ୍ସ ଏକା ନାଇଁ ଦିଅନ୍ ନା ସାର୍। ମକେ ଖାଲି କମେଡ଼ି ଏକା କରବସନ୍। ଅନ୍ୟ ରୋଲ୍ ମୁଇଁ ନିଜେ ବି ଇଚ୍ଛା କରି କରି ମାଗ୍ସି, କିନ୍ତୁ ସେମାନେ ନାରାଜ ଏ। ତ ତମେ କମେଡ଼ି ଏକା କରବ, ଅଲଗା ରୋଲ୍ ତମକେ ଦିଆ ନାଇଁ ଯାଏ ବୋଲିକରି କହେସନ୍। ଆଉ ନାଇଁ କରବାର୍ ତ ସାର୍, ଖାଲି କମେଡ଼ି ଏକା କରିଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ଯେନ୍ଟା ହଉଛେ ଆପଣଙ୍କର ସେଟା କରବାକେ ନାଇଁ, ଭଲ୍ ଦର୍ଶକମାନେ ବି ଇଚ୍ଛା କରୁଥିବେ। ସାର୍। ଆଉ ଆମକେ ବି କମେଣ୍ଟ ଆଏସି ଯେ ଅମକା ଗାଁର ସେ ଅମକା ଆଜ୍ଞାକେ ଟିକେ ଆନନ୍, ସେ ଅମକ ନାଟର ଅମକାକେ ଟିକେ ଆନନ୍ ବୋଲିକରି। ଆଜ୍ଞା। ସେ ହିସାବରେ ଆମେ ବି ଚେଷ୍ଟା କରୁଛୁଁ। ଯେନ୍ ଆମର୍ କଳାହାଣ୍ଡି, ନୂଆପଡ଼ା, ଛତିଶଗଡ଼ ଭିତରେ ବି ଯେତେ ବି ଆମର କଳାକାର ଗୁଡ଼ାକ ଲୁଚି ଲୁଚି ରହିଛନ୍, ସେମାନଙ୍କର ପ୍ରତିଭାକେ ଆମେ ପୁରା ସାରା ଯେନ୍ ଦର୍ଶକ ବନ୍ଧୁ ଅଛନ୍, ସେମାନଙ୍କ ପାଖେ ଭେଟି ଦଉଛୁଁ। ତ ଏନ୍ତା ଆପଣଙ୍କୁ ବି ସୁଯୋଗ ମିଲିଗଲା ଯେ ଆପଣଙ୍କର କଲାକେ ବିଖ୍ୟାତ କରବା ଲାଗି ଆମର ଇ ୟୁଟ୍ୟୁବ୍ ହଉଛେ ଗୋଟେ ମାଧ୍ୟମ ଏ। ଆଜ୍ଞା। ନିଶ୍ଚୟ ଆଜ୍ଞା। ଆଜ୍ଞା। ତ କଲାକେ ପ୍ରଚାର କରବାଟା ଗୋଟେ ୟୁଟ୍ୟୁବ୍ ଗୋଟେ ମାଧ୍ୟମ ଏ ସାର୍, ବହୁତ ବଡ଼ ମାଧ୍ୟମ ଏ। ସିଧା ପ୍ରସାରଣ ଏଇଟା ଗୋଟେ ସାର୍। ଆପଣ ଯେନ୍ ନାଟ କରିଛନ୍, ଆଜ୍ଞା। ବୁଝିଲେ କେଁ? ଆଜ୍ଞା। ତ କମେଡ଼ି ରୋଲ୍ ତ କରୁଛନ୍ ସବୁବେଲେ। ସାର୍। ତ କମେଡ଼ି କାଣା କି ଆଜ୍ଞା, କଥା ହଉଛେ ବହୁତ ମଜା ଆଏ। ଆଜ୍ଞା। ତ ସେ ମଜା କଥା ଗୋଟେ କହିଲେ ଟିକେ ଭଲ୍ ଲାଗତା। ଆଜ୍ଞା। କମେଡ଼ିର ଦେଖୁନ୍ ସାର୍, ବାକି ନାଟରେ ତ ମୋର୍ କମେଡ଼ି ଥିଲା, ଆଉ ଇନ ଯେନ୍ଟା ମୁଇଁ କରୁଛେଁ, ଇନ ମତେ କ୍ୟାରେକ୍ଟର ଭିତରକେ ପସେଇ ଦେଇଛନ୍। କମେଡ଼ି ତ ମୋର୍ ବେଶୀ ନି ନା, କେବଲ୍ ଖାଲି ଲାଷ୍ଟ ସିନ୍ ଗୋଟେ କମେଡ଼ି ଅଛେ, ଆଉ ଦାସୀମାନଙ୍କର ସାଙ୍ଗେ ଜଷ୍ଟ ଟିକେ କମେଡ଼ି ଅଛେ, ଆଉ ନାଇଁ ତ କ୍ୟାରେକ୍ଟର ସବୁ। ତ ଶାଗୁନଭାଡ଼ି ପାର୍ଟିରେ ଟିକେ କମେଡ଼ି ଥିଲା ସାର୍। ଆଚ୍ଛା। ତ ସେଟା ଗୁଟେ ରେପ୍ ସିନ୍ ଥିଲା, ମାନେ ଅଭିନୟର ରେପ୍ ସିନ୍ ଥିଲା। ତ ରେପ୍ ସିନ୍ କରୁ କରୁ ତାର୍ ମାନେ ହିରୋକେ ଟାଣି ନେଇକରି ଫସେଇ ଦେବାଟେ ସେ ଜାଗାରେ। ତ ସେନଟା ଗୁଟେ ମୁଇଁ କହୁଛେଁ। କାହିଁ ଯିବ ରସବତୀ, ଇଏ ଘୁରିଗଲାଣି ମତି, ଆଉ ମାସେ ହେଲା ମିଲୁନାହିଁ ପ୍ରୀତି। ହେଲେ ଆଜି ମୁଁ ତମକୁ ପୁରା ଫୁଲ ଫୁଲ ଗେଞ୍ଜିକି ପୁରା ରେପ୍ କରିବି। ଯିଏ ଯାହା କହୁ ବାପା ମୋର ଢୋ, କିନ୍ତୁ ମୁଁ ଛାଡ଼ିବା ଲୋକ ନୁହଁ। ମଦ ପିଇଲେ ବାହାରେ ପଦ, ଝାଲ ବାହାରେ ଗଦ ଗଦ। ଆସ, ପାଖକୁ ଆସିଯାଅ, ଲାଗି ଯାଅ ସୁନ୍ଦରୀ। ଏଇଟା ଥିଲା ସାର୍ ଡାଇଲଗ୍‌ଟା। ଏଟା ସାଉରହାଟି ନାଟର ନାଇଁ କି ଆଜ୍ଞା? ସାର୍। ଆଚ୍ଛା, ବହୁତ ଧନ୍ୟବାଦ। ତ ଆପଣ ଯେନ୍ କୋଦୁଆପଡ଼ା ନାଟକ କରୁଛନ୍, ଇନ ଦେଖବାର୍ ଗଲେ ଏଟା ପୁରା ଚରିତ୍ର ଅଭିନୟ ଏଟା। ଚରିତ୍ର, ଏଇନେ କ୍ୟାରେକ୍ଟର ଭିତରେ ପସେଇ ଦେଇଛନ୍ ସାର୍। ତ ଗୁରୁ ମତେ ଖାଲି କ୍ୟାରେକ୍ଟର ରୋଲକେ ବାଛିକିନା ତମେ କମେଡି ଅ, କିନ୍ତୁ ଗୁମାସ୍ତା ରୋଲ ହିସାବେ ଥ, ଆଉ ଗୁମାସ୍ତା ବୋଇଲେ ଗୋଟେ ବିଜ୍ଞ ବ୍ୟକ୍ତି ହିସାବେ କ୍ୟାରେକ୍ଟର ଭିତରକେ ଯାଇକି ତମେ ରୋଲ କରବ ବୋଲିକିନା ମତେ କହିକରି ଲେଖିଛନ୍ ସାର୍। ଆଉ କମେଡି ନାଇଁ ଦେଇନ, କମେଡି ଖାଲି ଲାଷ୍ଟ ସିନ୍ ଯେନ୍ଟା ଅଡିଏନ୍ସକେ ହସାବାର୍ ଲାଗି, ଜଷ୍ଟ ବୋର୍ ଫକାବାର୍ ଲାଗି ଟିକେ ଦେଇଛନ୍। ତ ସେଟା ତ ସାର୍ ଯାହା ପାରଲେ ତାହା କହେବାଟେ, ମାନେ ଯାହା ପାରଲେ ତାହା ବେଲେ ସ୍କ୍ରିପ୍ଟ ଭିତରକେ ଯାଇକିନା ଯେନ୍ଟା ତାମାନେ ମନଗଢ଼ା ଲାଷ୍ଟରେ ଟିକେ ହସାବାର୍ ଲାଗି, ଦର୍ଶକକେ ଖୁସି କରବାର୍ ଲାଗି, ମନୋରଞ୍ଜନ ଲାଗି ଟିକେ ଖାଲି କହେବାଟେ। ତ ଇନ କମେଡି ନା ସାର୍, କ୍ୟାରେକ୍ଟର ରୋଲ୍ ଏ। ସେ ଯାହା ହଉ, ତ ଆପଣ ଯେନ୍ କୋଦଳା ନାଟକର ସାର୍। ଯେନ୍ ବାହାରୁଛନ୍, ଏଣ୍ଟ୍ରି ଗୀତ ବି ତ ଥିବା? ହଁ, ଏଣ୍ଟ୍ରି ଗୀତ ନେଇ ନା ସାର୍, ମୁଇଁ ଡାଇରେକ୍ଟ କ୍ୟାଚିଂରେ ବାହାରସି। ଆଚ୍ଛା, ଆଚ୍ଛା। ଓ ପାଗଲ, ଆମର ଯେନ୍ ଭିଲେନ୍ ପାଗଲ ହେଇଥିସନ୍, ମାନେ ପାଗଲର ଅଭିନୟ କରୁଥିସନ୍, ସେ ପିରିୟଡ଼ରେ ମୁଇଁ ପଶସି। ସେନେ ଆମର ଦୁଇ ଜଣଙ୍କର ମାନେ ପାଥୋସ୍ ସିନ୍ଟା ଅଛେ ସାର୍। ଆଚ୍ଛା, ଆଚ୍ଛା। ମାନେ ତାର ଜୀବନୀ କାହାଣୀ ମୁଇଁ କହେସି ତାକେ, ତାମାନେ ମିଛ ଜୀବନୀ କାହାଣୀ ବଖାଣି କରି କହିଦେସି। ସେ ଯେନ୍ଟା କି ରିଆଲିଟି ରିଏଲ୍ ଶୋରେ ଭାବବା ସେ, ତାର ରିଏଲ୍ ଲାଇଫ୍‌ର ମୋର୍ କାହାଣୀ ବୋଲିକରି ଭାବବା ଯେନ୍ଟା, ତାର ଜୀବନ କାହାଣୀକେ ନେଇକରି ମୁଇଁ ବନେଇ କରି ଗୋଟେ କହିଦେସି ସେଟା। ଆରେ ବାପା, ମୁଁ ସବୁ ଜାଣେ, ତୁ ପାଗଳ ନୁହଁ, ତୁ କେବଳ ପାଗଳର ଅଭିନୟ କରି ଚାଲିଛୁ। ଆଉ ତୁ ହଉଛୁ ମୋ ଭଣଞ୍ଜା ବାଘେଶ୍ୱର ବାଘା, ଆଉ ମୁଁ ହଉଛି ଏଇ ପ୍ରତାପଗଡ଼ ରାଜା ପ୍ରତାପ କେଶରୀଙ୍କ ଗୁମାସ୍ତା, ଆଉ ମୋ ନାଁ ହଉଛି ପ୍ରାଣନାଥ। ଆଉ ଏତେ ବଡ଼ ବିସ୍ତୀର୍ଣ୍ଣ ରାଜବଂଶରେ ମୋ ଭଉଣୀ ଚମ୍ପାବତୀ, ସେ ଥିଲା ରାଜାଙ୍କର ଜଣେ ମୁଖ୍ୟ ଦାସୀ। ଆଉ ତାଙ୍କ ସମୟରେ ଜଣେ ଅଙ୍ଗରକ୍ଷୀ ଥିଲେ ରାଜାଙ୍କର। ସେଇ ମହାବଳୀ ଧୁରନ୍ଧର ଥିଲେ, ଆଉ ତାଙ୍କ ନାଁ ହେଲା ନାଗେଶ୍ୱର। ଆଉ ସେଇ ନାଗେଶ୍ୱର ଆଉ ମୋ ଭଉଣୀ ଚମ୍ପାବତୀ ମଧ୍ୟରେ ପ୍ରେମ ସୃଷ୍ଟି ହେଲା। ଆଉ ସେଇ ଗୁପ୍ତ ପ୍ରେମ ସମ୍ପର୍କରେ ମୋ ଭଉଣୀଟା ଗର୍ଭବତୀ ହେଇଗଲା। ଆଉ ସେଇ ଗର୍ଭବତୀର ପ୍ରସ୍ତାବ ଶୁଣି ଏଇ ରାଜା ପ୍ରତାପ କେଶରୀ ମୋ ଭଉଣୀଟାକୁ ରାଜ୍ୟରୁ ତଡ଼ିଦେଲା। ଆଉ ମୋ ଭଉଣୀ ରାଜ୍ୟରୁ ତଡ଼ା ଖାଇ ତାର ସେଇ ପେଟରେ ବଢୁଥିବା ସନ୍ତାନଟାକୁ ଜନ୍ମ କରି ମୋରି ପାଖରେ ମୋରି ଦାୟିତ୍ୱରେ ଛାଡ଼ି ଦେଇ ମୋ ଭଉଣୀଟା ନଦୀ ମଧ୍ୟକୁ ଡେଇଁ ଆତ୍ମହତ୍ୟା କରିଦେଲା। ଏ ଥିଲା ସାର୍ ପ୍ୟାଥେଟିକ୍। ବହୁତ ଧନ୍ୟବାଦ। ବୋଇଲେ ଡାଇଲଗ୍‌ଟା, ଚରିତ୍ର ଅଭିନୟର ଯେନ୍ ଡାଇଲଗ୍‌ଟା, ପ୍ୟାଥେଟିକ୍ ଯେନ୍ ସିନ୍‌ଟା ଅଛେ, ସେଟା ଫୁଟାବାଟା ବଡ଼ା ମୁସ୍କିଲ୍ ଏ। ସାର୍। ନିଶ୍ଚୟ କାଏଁ? ଦର୍ଶକଙ୍କ ମନୋରଞ୍ଜନ କରବାଟା ଦର୍ଶକକେ ବହୁତ କଠିନ ଏ। କଳାକାର ଜୀବନ ଗୋଟେ ସହଜ ଜୀବନ ନାଇଁ ସେ। ନିଜର କଳାକେ, ନିଜର ପ୍ରତିଭାକେ ଯେ ଫୁଟାବାଟା, ସାର୍, ଯେ କରୁଛେ ସେ ଏକା ଜାଣି ପାରୁଛେ, ନାଇଁ କି ଆଜ୍ଞା? ସାର୍, ଗୁଟେ କଳାକେ ସାର୍, ଗୁଟେ ସ୍କ୍ରିପ୍ଟକେ, ଗୁଟେ ରିଏଲ୍ ଲାଇଫ୍‌କେ ନେଇକରି, ମାନେ ନିଜର ହୃଦୟ ଭିତରକେ ପଶେଇ ଦେଇକରି କଳାକେ, ତାମାନେ ଜୀବନ୍ତ ରୂପ ଦେବାଟା ଗୁଟେ ବହୁତ କଷ୍ଟ କାଠିନ୍ୟ କଥା ଏ ସାର୍। କିନ୍ତୁ ଦର୍ଶକ ଦେଖୁଥିବା ଲୋକ୍ କହିଦେବା ହୁଏତ, ତ କଳାକାରକେ ଯେନ୍ତା ସାର୍ ଦେଉଲ୍ ଗଡ଼ଲେ ବି ନା, ଆଉ ବାଟେ ଝାଡ଼ା ବସଲେ ବି ନା ବୋଲସନ୍, ତ କଳାକାରକେ ନେଇ ବୁଝି ପାରବା ଲୋକ୍, ଯିଏ ତ କଳାକାର ସେ ପ୍ରକୃତରେ ବୁଝିଥିବେ ସାର୍, ଆଉ ବୁଝି ପାରସନ୍ ସେମାନେ, ପ୍ରକୃତ ବିଜ୍ଞ ବ୍ୟକ୍ତିମାନେ। ଆଉ ଯେନ୍ ମାନେ କି ବିଜ୍ଞ ବ୍ୟକ୍ତି ନି ସେ, ଯେନ୍ ମାନେ ମଦ ସୁଦ୍ ଟିକେ ପିଇ ଦେଇକରି ଆସିକରି ଏନ୍ଜୟ ଲାଗି ଯେନ୍ ମାନେ ଦେଖସନ୍, ସେମାନେ କଳାକାରକେ କେବେ ନି ବୁଝବାର୍ ଲୋକ୍ ସାର୍। ଇ ଗୁଟେ କାଣା କରୁଛେ, ମାନେ କଳାକାରକେ ପଛାଡ଼େ ବି ଗୁଟେ ୱାର୍ଡ ଲଗେଇ ଦେସନ୍ ସାର୍ ସେମାନେ, ଆଗାଡ଼େ ବି ଗୁଟେ ୱାର୍ଡ ଲଗେଇ ଦେସନ୍। ଭଲ୍ କଲେ ବି ଗୁଟେ ୱାର୍ଡ ଲାଗ୍ବା, ଖରାପ କଲେ ବି ଗୁଟେ ୱାର୍ଡ ଲଗାସନ୍ ସେମାନେ ସାର୍। କିନ୍ତୁ ପ୍ରକୃତ କଳାକାର ସେ କଳାକେ ସବୁବେଲେ ରେସପେକ୍ଟ ଦେବା ସାର୍। ସମସ୍ତଙ୍କ ଦ୍ୱାରା ସମାନ ନାଇଁ ହୁଏ। ନାଇଁ ହୁଏ ସାର୍। ନାଇଁ ସେ କାଁ? ପାଞ୍ଚଟା ଆଙ୍ଗୁଠି ଯଦି ଆମର ସମାନ ଥିତା ବେଲେ ସାର୍ ସଂସାର ନାଇଁ ଚାଲତା, ଆଉ ଆମେ ବି ନିଜେ ମରି ଯାଏତୁ, ଖାଇ ନାଇଁ ପାରତୁ, କି ଧୁଇ ନାଇଁ ପାରତୁ, କିଛି କାମ କରି ନାଇଁ ପାରତୁ। ଇନେ ଗୀତ୍ ଫିତ୍ ଗୁଟେ ତ ଥିବା ନିଶ୍ଚିତ ଭାବରେ। ସାର୍, ଗୀତଟା ଦାସୀମାନଙ୍କର ପାଖରେ ଗୀତ୍ ଗୁଟେ ଅଛେ ସାର୍। ଗୋଟେ ଗୀତ୍ ହେଇଯିବ ଟିକେ। ସାର୍। ଗୁରା ଗୁରା ଦିହେ ଝାକାସ ଦିଶବା ହାୟ ଗୋ ସୁନା, କଲେ କଲେ ମୁଇଁ ଗୁଧେଇ ଦେମି ତମକେ ବନା, ହାୟ ଗୋ ଲବଙ୍ଗ ଲତା, ଏ ମୋର୍ ଗଜ ମୁକୁତା, ହାୟ ଗୋ ଲବଙ୍ଗଲତା, ଏ ମୋର୍ ଗଜ ମୁକୁତା, ନାଇଁ ଚିଆଏ ନାଇଁ ପଡ଼େ ଜନା, କଲେ କଲେ ମୁଇଁ ଗୁଧାମି ବନା। ନାଇଁ ଚିଆଏ ନାଇଁ ପଡ଼େ ଜନା, କଲେ କଲେ ମୁଇଁ ଗୁଧାମି ବନା। ଚିକନି ଗାଲି ଶାଗୁଆ ଶାଢ଼ୀ ଦିହିକେ ସାଜିଛେ ତମର୍, ତମେ ହଁ କଲେ ଯୋଡ଼ି ବନି ଯିବା ସତେ ଗୋ ଏ ଧନ ଆମର୍। ଚିକନି ଗାଲି ଶାଗୁଆ ଶାଢ଼ୀ ଦିହିକେ ସାଜିଛେ ତମର୍, ତମେ ହଁ କଲେ ଯୋଡ଼ି ବନି ଯିବା ସତେ ଗୋ ଏ ଧନ ଆମର୍। ଡର ନା ଲୋ ସୁନା ଗୁରି, ରହିଥା ଦମ୍ ଧରି, ଡର ନା ଲୋ ସୁନା ଗୁରି, ରହିଥା ଦମ୍ ଧରି, ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା, ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ତମେ ତ ଆଉ ଲାଜ କରନା, କଲେ କଲେ ମୁଇଁ ଗୁଧାମି ବନା। ତମେ ତ ଆଉ ଲାଜ କରନା, କଲେ କଲେ ମୁଇଁ ଗୁଧାମି ବନା। ବହୁତ ବଢ଼ିଆ ଲାଗଲା ଆଜ୍ଞା। ଯାହା ହଉ। ତ ଆଜ୍ଞା, କଳାକାର ଜୀବନଟା, ସାର୍। କଲା ଛାଡ଼ି କରି ତ ବଞ୍ଚି ନାଇଁ ପାରେ ଯେତେ ଯାହା ହେଲେ ବି। ସାର୍। ହାଁ? ନାଇଁ ହୁଏ। ତ ଯେତେ ଦୂରେ ଜାଣା ହେଲେ ବି ନିଜ ଯେତେ କାମ ଥିଲେ ବି ଛାଡ଼ି କରି ଯିବାର ପଡ଼୍ସି। ସାର୍, ଗୁଟେ ଫୁଟବଲ ଖେଳାଳି ସାର୍ କେତେବେଲେ ପଡ଼ିଆ ଛାଡ଼ି ନାଇଁ ପାରେ। ପଡ଼ିଆ ବାହାରେ ଯଦି ସେ ଦେଖୁଥିବା ବେଲେ ବି ଅଟୋମେଟିକ୍ ଗୋଡ଼ଟା ଉଠିଯିବା ସାର୍। ତ କଲା ଗୁଟେ ଇ ପ୍ରକାର ଜିନିଷ୍ ଏ, ତ କେନେ ଖୋଲ କୁବଜା କିମ୍ବା ନାଟ୍ ଚାଲିଥିବା, ସେ ଯଦି ଷ୍ଟେଜ୍ ବାହାରେ ଅଛେ ବେଲେ ବି ନିହାତି ତାର୍ ମନଟା ଟାଣବା ସାର୍। ଇଟା ନିହାତି ଭାବରେ ମୁଇଁ ଉଚିତ କଥା କହୁଛେଁ ସାର୍। ଆରୁ ସମସ୍ତ କଳାକାରକେ ଇ ଜିନିଷଟା ଫିଲିଙ୍ଗସ୍ ହଉଥିବା ସାର୍। ନିଶ୍ଚିତ ଭାବରେ, ନିଶ୍ଚିତ ଭାବରେ। ଯେନ୍ କଥା ଗୋଟେ କହିଲେ, ପ୍ରକୃତ ସତ୍ କଥା ଗୋଟେ କହିଲେ। ଆମେ ବି ଆମର୍ ଦିନ ଯେନ୍ ନାଟ୍ କରୁଥିଲୁ, ସାର୍। ବୁଝିଲେ କେଁ? ତ ବର୍ତ୍ତମାନ ଯଦି ନାଟ୍ ହଉଛେ, ଆମେ ଯଦି ଠିଆ ଉଠୁଛୁ ବେଲେ, ସାର୍। ଅଟୋମେଟିକ୍ ଆମେ ଅଜାଣତରେ ବି ଗୋଡ଼ ମନ ହଲବା, ସାର୍। କି ହାତ ବି ହଲବା, କି ମୁଣ୍ଡ ବି ହଲବା, ହି ହଲବା। ବୟସ ଗଢ଼ି ଯାଇଥିଲେ ବି କଳାକାରକେ ମନ ଟାଣବାଟା ପକ୍କା ଏ ସାର୍। ଗ୍ୟାରେଣ୍ଟି ଏ କଥାଟା। ସାର୍। ଆପଣ ତ ବିଭିନ୍ନ ଗାଁ ନାଟ୍ କରି ବୁଲୁଛନ୍। ସାର୍। ତ ବିଭିନ୍ନ ଗାଁରେ ବିଭିନ୍ନ ପ୍ରକାର ଲୋକ ଅଛନ୍। ସାର୍। ନାଇଁ ସେ ଗାଁ। ସାର୍। ତ କେନ୍ତା କେନ୍ କେନ୍ ଜାଗାରେ ମିସବିହେଭ୍ କାଣା କେନ୍ କେନ୍ତା କେନ୍ତା ହେଇଛେ କାଣା? ଦେଖୁନ୍ ସାର୍, ନାଟ୍ ନାଚବାଟା ଅନେକ ଗାଁକେ ଯିବାଟେ, ଆଉ ଅନେକ ପ୍ରକାର ଲୋକ୍ ଥିସନ୍। ତାର୍ ଆଗରୁ ମୁଇଁ କହିଛେଁ, ଯେନ୍ ମାନେ କି କଳାକାର, ପ୍ରକୃତ ବିଜ୍ଞ, ଆଉ ସେମାନେ ବୁଝି ପାରସନ୍, ଆଉ ଯେନ୍ ମାନେ ଟିକେ ଡ୍ରିଙ୍କସ୍ ଫ୍ରିଙ୍କସ୍ ଟିକେ କରିଦଉଛନ୍ କି କଲାର ମହତ୍ୱ ନାଇଁ ଜାନବାର୍, ଖାଲି ଏନ୍ଜୟ ବୋଲିକରି ଯେନ୍ ମାନେ ଭାବସନ୍, ସେମାନେ ଏକା ବିଶୃଙ୍ଖଳା ସୃଷ୍ଟି କରସନ୍। ଆଉ ଯେନ୍ ଗାଁ ଡାକିଥିବେ, ସେମାନେ କେବେ ବିଶୃଙ୍ଖଳା ସୃଷ୍ଟି କରବାକେ ନି ଚାହନ୍ ସାର୍। କିନ୍ତୁ ଅନ୍ୟ ଯେନ୍ ଗାଁରୁ ଆସିଥିବେ, ସେମାନେ ବିଶୃଙ୍ଖଳା ସୃଷ୍ଟି କରବେ, ଆଉ ସେ ଗାଁକେ ନିନ୍ଦା ହେବା। କିନ୍ତୁ ଆମେ ବି ହେନ୍ତା ଅନେକ ଜାଗା ବୁଲୁଛୁଁ ଯେ ସାର୍, ହେନ୍ତା ଲୋକ୍ ପାଇବାକେ ମିଲସି। କେନ୍ଥିର୍ ଲାଗି, ପଜିଟିଭ୍ ଅଛେ ବେଲେ ନେଗେଟିଭ୍ ସିଓର ଅଛେ ସାର୍ ଦୁନିଆରେ। କିନ୍ତୁ ତାକେ ଆମକେ ମ୍ୟାନେଜ୍ କରି କରି ଚଲବାକେ ପଡ଼ସି, କେତେ ଜାଗା ସହେବାକେ ପଡ଼ସି, ତ କେତେ ଜାଗା ବୁଝେଇ କରି କହେବାକେ ବି ପଡ଼ସି। ତ କେତେବେଲେ ଅସ୍ତ୍ର ଧରବାର୍ ପଡ଼ସି, ତ କେତେବେଲେ ନିରସ୍ତ୍ର ବି ହେବାର୍ ପଡ଼ସି ସାର୍। ତ ଇଟା ସ୍ୱାଭାବିକ କଥା ହେ ସାର୍। ଆଜିକାଲି ପରିସ୍ଥିତି ଯୁଗ ହେନ୍ତା ହେଲା। ପରିସ୍ଥିତି ଯୁଗ ହେନ୍ତା ହେଇଗଲାନ ସାର୍। ଆଜିକାଲି ଜେନେରେସନ୍ ବି ହେନ୍ତା ହେ। ହେନ୍ତା ହେ। ଆମେ ଦେଖୁଛୁଁ, ନାଟ୍ ଦେଖି ଯାଉଛନ୍, କିନ୍ତୁ ନାଟ୍ ଦେଖବା ତାଙ୍କର ମନ ନାଇଁ। ସାର୍। ବିଭିନ୍ନ ପ୍ରକାର ବିଶୃଙ୍ଖଳା କରବାଟା ତ ନାଇଁ ସେ। ନାଇଁ ସାର୍। ତ ସେ ହିସାବରେ ସେ ଯାହା ହଉ, ଆମର ଯେନ୍ ଗୁରୁ ଅଛନ୍ ନାଗେଶ ସାର୍। ଆଜ୍ଞା। ଆଜ୍ଞା। ଯେ ନାଟ୍କେ କେବେ ବୁଲି ବୁଲି ଆସନ୍ କାଣା? ହଁ, ଏସନ୍ ସାର୍। ମଝି ମଝି କେବେ ତାଙ୍କ ସୁଯୋଗ ମିଲଲେ, ସେ ତ ଜଣେ ସର୍ଭିସ ମ୍ୟାନ୍ ହନ୍, ଆଉ କେବେ କେବେ ସୁଯୋଗ ମିଲଲେ ସେମାନେ ଏସନ୍, ଆଉ ଆମର ପିଲାମାନକେ ସବୁ କିଛି ଗୋଟେ ଉଦ୍ବୋଧନ ବି ଦେସନ୍, ଶିକ୍ଷା ଗୋଟେ ବି ଦେସନ୍, ଆରୁ ଯାଏସନ୍ ସାର୍। ହଁ, ସବୁଦିନ ନି ଆସି ପାରଲେ ବି, ଯେନ୍ ଦିନ ଏସନ୍, ସବୁ ପିଲାକେ ମିଟ୍ କରି କରି, ସବୁ ପିଲାକେ, "ବାବୁ, ତୁଇ ଗୋଟେ ଏନ୍ତା କରବୁ କି ହେନ୍ତା କରବୁ", କିଛି ଗୋଟେ ବି ଶିକ୍ଷା ଦେଇକରି ସେମାନେ ଯାଏସନ୍ ସାର୍। ସେ ତ ସର୍ଭିସ ବାଲେ ତ ସବୁଦିନ ଆସି ପାରନା, ଆର୍ ଗୋଟେ କୋଦୋଗୁଡ଼ା ବି ନାଇଁ ସେ, ଅନେକ ଜାଗାରେ। ହଁ ସାର୍, ତାଙ୍କର ତ ଅନେକ ପାର୍ଟି, ଆଉ ସେ ତ ମାନେ ଅନେକ ଛୁଆର ବାପା ଅନ୍। ଆମେ ସିନା ଖାଲି ଛୁଆମାନେ ବାପାକେ ଖୁଜମୁ, କିନ୍ତୁ ବାପା ତ ଜଣେ ଅନ୍ ନା। ହଁ, ତ ସେମାନର ଅନେକ ଛୁଆ, ସବୁ ଛୁଆକେ ସେମାନେ ସମାନ ଭାବରେ ଦେଖବାକେ ପଡ଼ବା, କିନ୍ତୁ ଆମେ ସବୁବେଲେ ଖୁଜମୁ, ଆରୁ ଆମର ପାଖେ ଥନ୍ ନା ବେଲେ ନାଇଁ ହୁଏ ସାର୍। ହଁ, ଏସନ୍ କିନ୍ତୁ, ଆରୁ ଆମକେ ବି ଭଲ୍ ତାର୍ ମାନେ ଶିକ୍ଷା ଗୋଟେ ଦେଇକରି ଯାଏସନ୍। ବହୁତ ଭଲ୍ କଥା। ତ ଏ ଭିତରେ ଯଦି ଆର୍ ଗୋଟେ ହାସ୍ୟରସ କଥା ଗୋଟେ ଅଛେ ପଦେ କହନ୍ ହେଲେ। ହାସ୍ୟରସ କଥା ତ ସାର୍ ମୋର୍ ପାଖେ ନାଇଁ ନା, କିନ୍ତୁ ଗୋଟେ ଅଛେ। ହେ ବାବା ହଟକେଶ୍ୱର, ହେ ବାବା କଟକେଶ୍ୱର, ଇଏ କେତେ ଦିନ ଆଉ ମୁଁ ଏମିତି ଥିବି ବାବା? ଇଏ ଦେଖ, ମୋ ନଡ଼ା ଘରରୁ ଚାଳ ଛପର ତ ଉଡ଼ିଗଲାଣି ବାପା, ଆଉ କେବେ ମୋତେ ଦବ? ଦିଅ ବାପା, ଗୋଟିଏ ହେଲେ ମତେ କନକନିଆ ଛନଛନିଆ ଝିଅଟେ ପଠେଇ ଦିଅ ବାବା। ହେ ବାବା ଆଖଣ୍ଡଳମଣି, ମୋର ସାଙ୍ଗର ଯେତେ ପିଲାମାନେ ଥିଲେ, ଶଳା 10ଟା 12ଟା ଲେଖାଏଁ ଛୁଆ ପ୍ରଡକ୍ସନ୍ କରିସାରିଲେଣି ବାବା। ଆଉ ମୁଁ ଆଉ କ'ଣ କେବେ ବାହା ହେବି ବାବା? ବ୍ୟାଣ୍ଡ ବାଜା ସଜେଇକି ତ ରଖିଲି, ହେଲେ ବାଜା ବାଜୁନି କି ବାଣ ଫୁଟୁନି ବାବା। ଯେବେ ଦବ, ମୁଁ 108 ନଡ଼ିଆ ବାଡ଼େଇବି ବାବା। ଦିଅ ବାବା, ଗୋଟେ ଆଗତୁରା ହେଲେ ଛୁଆଟିଏ ହେଇକି ମୋ ଘରକୁ ଆସୁ, ସେଇଟା ହେଲେ କର ବାବା। ଏଟା ହେଲା ସାର୍ ଗୋଟେ। ବହୁତ ଧନ୍ୟବାଦ। ଯାହା ହଉ। ତ ଆଜ୍ଞା, ଆର ଗୋଟେ କଥା ଆଜ୍ଞା। ବୋଇଲେ ଏ ନାଟର ଯେନ୍ ମ୍ୟାନେଜର ଅଛନ୍ ଆଜ୍ଞା। ସାର୍। ତ ବୋଇଲେ ଆମର ନାଟଟା ଯେନ୍ତା ଗୋଟେ ପରିବାର ନାଇଁ ସେ? ସାର୍। ଆମର ଘରେ ଯେନ୍ତା ସମସ୍ତେ ମିଶିକରି ଥିସୁଁ, ତ ଏନେ ବି ସମସ୍ତେ ମିଶିକରି ଗୋଟେ ପରିବାର, ଗୋଟେ ଭାଇଚାରା ଅଛି। ଭାଇଚାରା ଅଛି ସମସ୍ତଙ୍କର। ତ ଏସବୁ କେନ୍ତା ମେଣ୍ଟେନ୍ କରିନଉଛନ୍, ସେ କଥା ଟିକେ କହୁନ୍। ଆମର୍ ମ୍ୟାନେଜର ଆଜ୍ଞା ତ ସାର୍ ବହୁତ ଭଲ୍। ଆଉ କେତେବେଲେ ବି ସେମାନେ ଗୁଟେ କେନ୍ ପିଲା କାଣା କହିଦେଲେ ବି, ମାନେ ସେମାନେ ବୟୋଜ୍ୟେଷ୍ଠ ଲୋକନ୍, କିନ୍ତୁ ଛୁଆର୍ କଥାକେ ଛାଡ଼, ମୋର୍ ଛୁଆ ଏ ବୋଲିକରି ସେମାନେ ଏତକ୍ ସମ୍ଭାଲି ନଉଛନ୍। ଆଉ ସବୁ ପିଲାକେ ପୁରା ବହୁତ ସୁନ୍ଦର ଭାବରେ ଦେଖସନ୍ ସାର୍। ଆଉ ଯେନ୍ ପିଲାର୍ ଜାଣା ଦରକାର, ଅସୁବିଧା ସୁବିଧା ସବୁ ବୁଝସନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ପେଡ଼ମାଷ୍ଟର ଆଜ୍ଞା ଅଛନ୍, ସେ ଆଜ୍ଞା ବି ବହୁତ ହେଲ୍ପ କରସନ୍ ମ୍ୟାନେଜର ଆଜ୍ଞାକେ। ଆଉ ମ୍ୟାନେଜର ଆଜ୍ଞା ନେଇ ଥିବା ପିରିୟଡ଼ରେ ଆମର୍ ପେଡ଼ମାଷ୍ଟର ଆଜ୍ଞା ତାକର୍ କାର୍ଯ୍ୟଟା ସମ୍ପାଦନ କରସନ୍। ଆମର୍ ମ୍ୟାନେଜର ଆଜ୍ଞାର କାର୍ଯ୍ୟଟା ସମ୍ପାଦନ କରସନ୍। କେଁଥି ଲାଗି ବେଲେ ମ୍ୟାନେଜର ଆଜ୍ଞା ପାରିବାରିକ ଲୋକ୍, ଆଉ ସେମାନର ଖେତ୍ କଲା, ତାପରେ ଗାଡ଼ି ଫାଡ଼ି ଆନିକରି ଧାନ କଟା ମେସିନ୍ ଫେସିନ୍ ସବୁ କରସନ୍। ତ ସେ ପିରିୟଡ଼ରେ ଯେତେବେଲେ ନନ୍ ପ୍ରେଜେଣ୍ଟ ପିରିୟଡ଼ରେ ଆମର୍ ଟେକୁ ଆଜ୍ଞା ବହୁତ ଆମର୍ ପିଲାମାନକେ ପୁରା ସମ୍ଭାଲସନ୍ ସାର୍, ଆଉ ବହୁତ ତାର୍ ମାନେ ସୁବିଧା ସହଯୋଗ ଦେସନ୍। ବହୁତ ବଢ଼ିଆ କଥା। ସାର୍। ଯେନ୍ ପେଡ଼ମାଷ୍ଟର ମ୍ୟାନେଜର ଗୋଟେ ଗାଁର ନା କେଁ? ନାଇଁ, ପେଡ଼ମାଷ୍ଟର ଆଜ୍ଞା ଆମର ହଉଛନ୍ କରଙ୍ଗାମାଲର ଅନ୍। ଆଚ୍ଛା, ଆଚ୍ଛା। ଆଉ ଆମର ମ୍ୟାନେଜର ଆଜ୍ଞା କୁଦବେଡ଼ାର ଅନ୍। ହଁ। କିନ୍ତୁ ତାଙ୍କର ନନ୍ ପ୍ରେଜେଣ୍ଟରେ ଆମର ମ୍ୟାନେଜର ଆଜ୍ଞା ବହୁତ ସମ୍ଭାଲସନ୍ ଆମକେ। ଆଜ୍ଞା। ବହୁତ ଧନ୍ୟବାଦ। ତ ଆଉ ଗୋଟେ କଥା ଆଜ୍ଞା। ସାର୍। ଆପଣ ତ ନାଟ କରି ବୁଲୁଛନ୍ ଏକା, ସାର୍। ବୁଝିଲେ? ସାର୍। ତ ଆପଣଙ୍କ ଘର ପରିବାରରେ କିଏ କିଏ ଅଛେ, ଆପଣଙ୍କ ଘର ପରିବାର ଲୋକ କାଣା ଏ ବାବଦରେ କାଣା କହେସନ୍? ସାର୍, ମୋର୍ ଫ୍ୟାମିଲି ଏକ୍ସଟ୍ରା ହେଇଗଲା ନା, ଆଉ ମୋର୍ ମା ଅଛନ୍, ବାପା ଅଛନ୍, ଭାଇ ଗୁଟେ ଅଛେ, ଆଉ ଭଉଣୀ ଗୁଟେ ଥିଲା, ଦିଆ ହେଲା। ତାପରେ ମୁଇଁ ବଡ଼ ଏ ଆମର୍ ପରିବାରର। ତାପରେ ମୁଇଁ କନ୍ଦାମୁଣ୍ଡାରୁ ମ୍ୟାରେଜ୍ କରିଛେଁ ସାର୍। ଆଚ୍ଛା, ଆଚ୍ଛା। ମୋର୍ ଝିଅ ହେଲେ ଚାରିଟା ହେଇଗଲାନ ସାର୍। ଆଚ୍ଛା। ଗୁଟେ ପୁଅ ଲାଗି ଜଗି ଜଗି ଚାରିଟା ଝିଅ ହେଇଛେ। ଆଉ ମୋର୍ ପରିବାରରେ ତ ମୋର୍ ୱାଇଫ୍ ବହୁତ ହେଲ୍ପ କରସନ୍ ମୋକେ, ଆଚ୍ଛା, ଆଚ୍ଛା। ବହୁତ ସପୋର୍ଟ କରସନ୍ ନାଟ୍ ଲାଗି। ଆଉ ଖାଲି ନାଟ୍ ଲାଗି ବୋଲି ନାଇଁ ସାର୍, ଯେନ୍ ଆଡ଼େ ମୁଇଁ ଯିବି, ତ ଖାଲି କହେବାର୍ ଅଛେ ଯେ କି ମୁଇଁ ଅମକ ଜାଗା ଯାଉଛେଁ ବୋଲିକିନା, କିନ୍ତୁ କେବେ ବି କାହିଁ ଯାଉଛ, କେଁଥିର୍ ଲାଗି ଯାଉଛ, ଇଟା ନି ପଚରନ୍ ସାର୍। ଆଉ ମୁଇଁ ଫ୍ରିରେ ସବୁବେଲେ ବର୍ତ୍ତମାନ ତକ୍ ବି ଚାରିଟା ଛୁଆର ବାପା ହେଲେ ବି ମୁଇଁ ବୁଲି ପାରୁଛେଁ ସାର୍। ଆଚ୍ଛା, ଫ୍ୟାମିଲିର ସପୋର୍ଟ ଲାଗି। ବହୁତ କଥା ବେଲେ ଆମର ଇତିହାସ ବି କହିଛେ, ସାର୍। ଇତିହାସରେ ପ୍ରମାଣ ବି ଅଛେ ବେଲେ, ସାର୍। ଗୋଟେ ସଫଳ ପୁରୁଷର ପଛେ ଗୋଟେ ନାରୀ ଗୋଟେ ନିହାତି ଭାବରେ ଥିସି। ନିହାତି, ନିହାତି। ନାରୀର ହାତ ଲାଗି ସଫଳ ହେ ସାର୍। ଯେ ମାନେ ରାମ ବି ସଫଳତା ପାଇଛନ୍ ଖାଲି ନାରୀ ହାତ ଲାଗି, ତ ତାମାନେ ଯୁଧିଷ୍ଠିର ପାଞ୍ଚ ଭାଇ ବି ପାଇଛନ୍ ସଫଳତା ନାରୀର ହାତ ଲାଗି। ଆଜିକାଲି ଦୁନିଆରେ ଯେ ବି ନାରୀର ହାତ ଲାଗି ଏକା ସଫଳତା ହେ ସାର୍। ବହୁତ ବଢ଼ିଆ କଥା। ସାର୍। ତ ସେ ଯାହା ହଉ, ଆଉ ଲାଷ୍ଟରେ ଏତ୍କି କଥା ଗୋଟେ କହିବି, ଆମର ଯେନ୍ ବର୍ତ୍ତମାନର କଳାକାର ଅଛନ୍, ଆଗାମୀ ଯେନ୍ କଳାକାର ଆସବେ, ସାର୍। ତ ସେମାନଙ୍କର ଲାଗି ଗୋଟେ ବର୍ତ୍ତା କାଣା କହନ୍? ସାର୍, ଆମର୍ ଏବେ ବର୍ତ୍ତମାନର ଯେନ୍ କଳାକାରମାନେ ଅଛନ୍, ସେ କଳାକାରମାନକେ ଅନୁସରଣ କରି କରି ଯେନ୍ ଭାଇମାନେ ଷ୍ଟେପ୍କେ ଆସବାକେ ଅଛେ, ସେମାନେ ଇ କଳାମାନକେ ଅନୁସରଣ କରି କରି କଳାକେ ବୁଡ଼ାବା କଥା ନାଇସେ, ଆଉ ଆଗକେ ନେବା କଥା। ଖାଲି ଯେ ମୋର୍ କି ଆପଣଙ୍କର କି ଆର୍ କାର୍ ନାଇସେ, ସମସ୍ତଙ୍କୁ ମୁଇଁ କହେବି, ସବୁ କଳାକାରକେ କହେବି, କଳାକେ ସବୁଦିନ ଲାଗି ବଞ୍ଚେଇ କରି ରଖବାକେ ଚେଷ୍ଟା କରବେ, ଆଉ କଳାକେ ସବୁଦିନକେ ଏନ୍ତି ବଜେଇ କରି ରଖବାକେ ଚେଷ୍ଟା କରବେ। ଚାହେ କଳାହାଣ୍ଡି ହଉ, ଛତିଶଗଡ଼ ହଉ, ନବରଙ୍ଗପୁର ହଉ କି ଆମର ନୂଆପଡ଼ା ବି ହଉ, କଳା ଗୁଟେକେ, ଆଉ ଆମେ କଳାକାର ସବୁ ଗୁଟେକେ। ବହୁତ ବଢ଼ିଆ କଥା ଗୋଟେ କହିଲ ଏଇଟା। ତ କଳାକେ ବଞ୍ଚାବା ଲାଗି ହେଲେ ନିଶ୍ଚିତ ଭାବରେ ଚେଷ୍ଟା କରା ପଡ଼ବା। ସାର୍। ତ ଲାଷ୍ଟଲି ସାର୍। ପଦେ ଡାୟଲଗ୍ କହନ୍, ଭଲ୍ ଲାଗୁଛେ ଯେନ୍ଟା ଗୋଟେ। ସାର୍। ହଁ ଭଣଞ୍ଜା, ଏଇଟା ସେଇ କୁଲାଙ୍ଗର ପ୍ରଦୀପ। ତାକୁ ଯେମିତି ହେଲେ ବି ଆମକୁ ମାରିଦେବାକୁ ହବ, ନହେଲେ ତମେ ରାଜା ହେଇପାରିବନି କି ମୁଁ ମନ୍ତ୍ରୀ ହେଇପାରିବିନି। ହେଲେ ଭଣଞ୍ଜା, ତାକୁ ଅସ୍ତ୍ର ପ୍ରହାର କର ନା। ଅସ୍ତ୍ର ପ୍ରହାର କରିଦେଲେ ତା ଶରୀରଟା ରକ୍ତାକ୍ତ ହେଇଯିବ, ଆଉ ରକ୍ତାକ୍ତ ଶରୀରଟାକୁ କୋଉ ବନ୍ୟ ଜନ୍ତୁ ନେଇ ଯଦି ଗାଁ ଓଳିରେ ଛାଡ଼ିଦବ, ତାହେଲେ ତା ଶବଟାକୁ ସମସ୍ତେ ଦେଖି ଆମକୁ ସନ୍ଦେହ କରିବେ, ଆଉ ସନ୍ଦେହରେ ଆମେ ଦି ଜଣ ଧରା ପଡ଼ିଯିବା ଭଣଞ୍ଜା, ଆମେ ଫସିଯିବା। ତେଣୁ ତମେ ରକ୍ତାକ୍ତ ନ କରି ତାକୁ ଏଇ ଯଷ୍ଟି ନିଅ, ଏଇ ଯଷ୍ଟିରେ ତା ମୁଣ୍ଡରେ ଆଘାତ କରିଦିଅ। ସେଇ କୁଲାଙ୍ଗାର ପ୍ରଦୀପଟା ଆପେ ମରିଯିବ, ଆଉ ସେ ମରିଗଲା ପରେ ତମେ ନିଶ୍ଚିନ୍ତରେ ଏଇ ରାଜ୍ୟରେ ଏକାଙ୍ଗ ଛତ୍ରବାଦୀ ଶାସକ ହବ, ଆଉ ମୁଁ ହେବି ମହାମନ୍ତ୍ରୀ, ଆଉ ପଦ୍ମାବତୀ ହେବେ ମହାରାଣୀ। ଗୋଟେ କଥା କହିବି ଲାଷ୍ଟରେ ଆଜ୍ଞା। ଆଚ୍ଛା, ଆପଣ ଯେନ୍ ନାଟ କରୁଛନ୍ ଯେ ଆପଣ ଯେକୌଣସି ଲୋକ ବି ହେଲା, ଆମେ ଯେ ବସି କଥାବାର୍ତ୍ତା ହଉଛୁଁ, ଇଟା ଗୋଟେ ଅଲଗା ହେ। ଆଉ ଯେତେବେଲେ ମଞ୍ଚକେ ଯାଉଛୁଁ ଆମେ, ମଞ୍ଚ ଗଲା ପରେ ଗୋଟେ ଅଲଗା ପ୍ରକାର ହେସି। ସାର୍। ତ ଆପଣ ସେଟା କେନ୍ତା ମ୍ୟାନେଜ୍ କରୁଛନ୍, ସେ କଥା ଟିକେ କହୁନ୍। ଦେଖୁନ୍ ସାର୍, ମେନ୍ ଷ୍ଟେଜ୍କେ ଗଲା ପରେ ମାନେ ଦର୍ଶକକେ ଦେଖିଲେ ଗୁଟେ ମନ୍ ବିହ୍ୱଳିତ ହେଇଯାଏସି ସାର୍। ତ ମୁଇଁ କେନ୍ ପ୍ରକାର ତାର୍ ମାନେ ପରଫରମାନ୍ସ ଦେବି, ଯେନ୍ଟା କି ଦର୍ଶକ ମତେ ପସନ୍ଦ କରବେ, ସମସ୍ତଙ୍କେ କେନ୍ତା କରି ପସନ୍ଦ ହେବା, ସେ ଚିନ୍ତା ମୁଇଁ କରସି ସାର୍। ଆଉ ଗୁଟେ ଯେତେବେଲେ ମୁଇଁ ଆରମ୍ଭ କରସି, ସେତେବେଲେ ଗୁଟେ ଜୀବନ୍ତ ରୂପ ଦେବାକେ ଚେଷ୍ଟା କରସି। ପୁରା ସତ୍ୟାନୁସତ୍ୟ ଯେନ୍ତା ଯେ ହେଇପାରବା, ଯେତେ ଯଥାଶକ୍ତି ତଥା ଭକ୍ତି ବାଗିର୍ ମୁଇଁ ତାର୍ ମାନେ ପୁରା ଶତ ଚେଷ୍ଟା କରସି ସାର୍, ସେଟାକେ ରୂପ ଦେବା ଲାଗି। ଆଉ ସେ ଡାଇଲଗ୍ଟାକେ ମୁଇଁ ସମ୍ପାଦନ କରସି ସାର୍। ଆକ୍ଚୁଆଲି କଥା ବେଲେ ଯେକୌଣସି ଗୋଟେ ଲୋକ ରାଜା କରୁଛେ ବେଲେ ଯାହା ଭାବବା କଥା ଯେ ପ୍ରକୃତ ରାଜା। ହଁ, ରିଅଲ୍ ଲାଇଫ୍ରେ ଯେନ୍ଟା ସେଟା ପୁରା ଭାବବାଟେ। ଭାବବାଟା, ମୁଁ ରାଜା, ମୁଁ ରାଜା ଏନ୍ତା କରିବି। ହଁ ସାର୍। ଭଲ କଥା ଗୋଟେ କହିଲେ ସେ ଯାହା ହଉ ଆଜ୍ଞା। ସାର୍। ତ ଲାଷ୍ଟରେ ପଦେ କଥା କହିବି, ଆପଣ ଯେନ୍ ଆପଣଙ୍କର କଲାକେ ଗାଁ ଗାଁ ବୁଲି କରି ଯେନ୍ ବିଖ୍ୟାତ କରୁଛନ୍, ପ୍ରଚାର କରୁଛନ୍, ସାର୍। ତ ମୋର୍ ବି ଭଗବାନକେ ପ୍ରାର୍ଥନା ଏ ଯେ ଆପଣଙ୍କୁ ନିଶ୍ଚିତ ଭାବରେ ସାହାଯ୍ୟ କରିବେ, ଆପଣଙ୍କ ଆଶୀର୍ବାଦ ଥିବ ଭଗବାନର। ସାର୍। ତ ଏନ୍ତା ଆପଣ ଗାଁ ଗାଁ ବୁଲିକରି ଆପଣଙ୍କର ପ୍ରତିଭାଟା ବିଖ୍ୟାତ କରୁନ୍। ସାର୍। ଏଟା ହିଁ ଆମର କାମନା ଏ, ଆମର ପ୍ରାର୍ଥନା ଭଗବାନ ପ୍ରତି। ତ ଆମର ଦର୍ଶକ ବନ୍ଧୁମାନକେ ଆପଣ ଆରୁ ଟିକେ କିଛି କହନ୍। ମୁଇଁ ଦର୍ଶକ ବନ୍ଧୁମାନକେ ତ କିଛି ନାଇଁ କହେ ସାର୍, କାଣା ଏତ୍କି କହେବି ଯେ ଦର୍ଶକ ବନ୍ଧୁମାନେ ମତେ ସବୁଦିନର ଲାଗି ଏନ୍ତା ଭଲ୍ ପାଇବା ଦିଅନ୍, ଆଉ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବୁଦିନ ଲାଇକ୍ ସବସ୍କ୍ରାଇବ୍ କରନ୍, ଆଉ ଆଜ୍ଞା ମତେ ଇ ଷ୍ଟେପ୍ରେ ପହଞ୍ଚେଇ କରି ମୋକେ ସମୟ ନି କରି ତାଙ୍କର୍ ସମୟ ଦେଇକରି ମତେ ଯେନ୍ ସିଧା ପ୍ରସାରଣରେ ଛାଡ଼ବା ଲାଗି, ଲୋକଲୋଚନକେ ଛାଡ଼ବା ଲାଗି, ଲୋକମାନଙ୍କ ପାଖେ ପହଞ୍ଚାବା ଲାଗି ଯେନ୍ ଶତ ଚେଷ୍ଟା କରିଛନ୍, ଆପଣମାନେ ଭଲ୍ ପାଇବା ଦିଅନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ଆଉ ସମସ୍ତ କଳାକାରକେ, ଆଉ ଆମର ନାଟ୍ୟ ଅନୁଷ୍ଠାନକେ ସମସ୍ତେ ପୁରା ଏନ୍ତା ସବୁଦିନ ଲାଗି ଭଲ୍ ପାଅନ୍। ଜୟ କଳା, ଜୟ କଳାକାର। ବହୁତ ଧନ୍ୟବାଦ ଆଜ୍ଞା। ସେ ଯାହା ହଉ, ଆପଣ ଆପଣଙ୍କର ବହୁମୂଲ୍ୟ ସମୟକୁ ନଷ୍ଟ କରିକରି ଆମକୁ ଯେନ୍ ସାକ୍ଷାତ ଦେଲେ ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ସାର୍, ଆପଣଙ୍କୁ ବି ଧନ୍ୟବାଦ।